Hello friends, welcome to our new vlogs. ଜୟ ମା ସମଲେଇ। ଆଜକା ଆମେ କେନକେ ବୁଲି ବାହାରୁଛୁଁ ଯେ ଚାଲ ଦେଖମା ଆଗକେ ଭିଡିଓରେ, ବହୁତ ମଜା ଲାଗ୍ବା। ମୋର୍ ଦାଦା ବହୁ ବି ଆମର୍ ସାଙ୍ଗେ ଯାଉଛନ୍, ତାଙ୍କର୍ ଫ୍ୟାମିଲି। ଏଇଟା ବାଟେ ଆମର୍ ନିନି ଛୁଆକେ ତାପନେ ଧରିଥିଲେ ତ, ବେଲେ ସେ କାନ୍ଦଲା, ବେଲେ ସେଟା ଆମର୍ ନିନି ମା ଯାଇଛେ ତାହାକେ ଆନି। ତାମାନେ ଧରି ନି ଜାନିଥିବେ ଭଲସେ ସଜା, ବେଲେ ଛୁଆମାନେ କାଣା କି ତାକର୍ ସଜା ନାଇଁ ରଖବ ବେଲେ ବହୁତ କାନ୍ଦସନ୍। ଏଇଟା ବାଟେ ଦେଖ ନ, ଇତାର ହସା ଦେଖ, ଖୁସ୍ ଦେଖ ଛୁଆର୍। ବାଇକ୍‌ରେ ବସବାର୍ ବହୁତ ସଉକ୍ ଛୁଆକେ। 5 ମାସ୍ ହଉଛେ, ବାକି ବାଇକ୍ ବସବାର୍ ବହୁତ ସଉକ୍ ଛୁଆର। ଡରେ ନାଇଁ ଟିକେ ବି। ଏଟା ସମାସିଂହା ଏ। ଆଗକେ କେନ୍ ମନ୍ଦିର୍ ଯାଉଛେଁ, ଚାଲ ଦେଖମା। ଭିଡିଓ ଦେଇଥିବ ବେଲେ କାଣା ଜାନିପାରବ କେନ୍ ମନ୍ଦିର୍ ଯାଉଛେଁ ଯେ। ଏଟା ଟ୍ରେନ୍‌ଟେ ଗଲା, ତାରପରେ ଆମେ ଆର ଫାଲ୍ କ୍ରସ୍ କରବାର୍ ଅଛେ। ଜାଗାଟା ବହୁତ ଟିକେ ସେନ୍ତା ଅଛେ, ଏଟା ମାନେ ଡେଞ୍ଜର ଏ। ଦୁହି ଆଡୁ ଟ୍ରେନ୍ ଲାଇନ୍ ଅଛେ। ଏଇଟା ଆମର ଝାରସୁଗୁଡ଼ା ଲାଇନ୍ ଏ ଇଆଡ଼ଟା, ଆଉ ରାଇଟ୍ ସାଇଡ୍‌କେ ଆମର କୋଲକାତା ଲାଇନ୍ ଏ। ବାକି ବୁଢ଼ା ବୁଢ଼ୀ ବହୁତ ଲୋକ୍ ଆସୁଛନ୍ ଇଦି, ପଡ଼ି ହପଟି ଗଲେ କିଛି ବି ହେଇପାରେ, ଟ୍ରେନ୍ ଯାଉଛେ ସବୁବେଲେ। ଇ ଜାଗାରେ କିଛି ସୁବିଧା ଗଭର୍ନମେଣ୍ଟ କରତେ ବେଲେ ବହୁତ ବଢ଼ିଆ ହେତା ସମସ୍ତଙ୍କର ଲାଗି। ମନ୍ଦିର୍ ଅଛେ ଦୂରେ, ବାକି ମାନେ ପୂଜା ସାମାନ ଇନୁ ବହୁତ ଚାଲୁ ଆନି, ମାନେ ବାହାରୁ ବାହାରୁ ନୁ ପୂଜା ସାମାନ ବିକି ଦଉଛନ୍। ଅବଶ୍ୟ ଏମାନେ ଟିକେ ଶସ୍ତା ଦଉଛନ୍, ମନ୍ଦିର୍ ଭିତରକେ ଯିମା ବେଲେ ସେନେ ଟିକେ ବହୁତ ରେଟ୍ ଅଛେ। ବାହାରୁ ନେଇ ଯିବାରଟା ଭଲ୍ ଏ, ବାକି ଆମେ ଭିତରେ ଘିନ୍ମା କହେଲୁ, ଆଉ ନାଇଁ ନେଇ ଆଗକେ ପଲାଲୁ। ଚାଲ ଦେଖମା କେନ୍ ମନ୍ଦିର୍ ଆସୁଛେ। ଯେନ୍ ମାନେ ତ ଏଇ ମନ୍ଦିର୍ ଆସିଛ, ଜାନି ସାରିଥିବ ନ କେନ୍ ମନ୍ଦିର୍ ଏ। ଦେଖ, ଆଉ ଯେନ୍ ମାନେ ନାଇଁ ଆସି, କମେଣ୍ଟ କର କେନ୍ ମନ୍ଦିର୍ ଏ ଏଇଟା। ଭିଡ଼ ତ ବହୁତ ଅଛନ୍ ମନ୍ଦିରରେ। ମନ୍ଦିରର ଷ୍ଟାର୍ଟିଂରୁ ଜଣା ପଡ଼ିଗଲାନ ଭିଡ଼। ଦୁକାନ ବଜାର ବି ବହୁତ ଲାଗିଛେ ଇନେ। ବାକି ସବୁ ଜିନିଷ୍ ବହୁତ ରେଟ୍ କରୁଛନ୍। ଯେନ୍ଟା ଆମେ ଅଫ୍ ଟାଇମ୍‌ରେ 10 ଟଙ୍କା, 15 ଟଙ୍କାରେ କିଣୁଛୁଁ, ସେଟା ଏଖେନ୍ 50 ଟଙ୍କା ବୋଲୁଛନ୍ ଇନେ। ବହୁତ ରେଟ୍ ଅଛେ। ଯେନ୍ ଫଟୋ 20 ଟଙ୍କା ପଡୁଛେ, ମହାପ୍ରଭୁ ଫଟୋ ଆମେ ଘିନ୍ମା ବେଲେ ଏଛେନ୍ 50 ଟଙ୍କା କହୁଛନ୍ ସେଟା। ବହୁତ ରେଟ୍ ଅଛେ। ଆଗକେ ଚାଲ ଦେଖମା, ମନ୍ଦିରରେ ବହୁତ ମଜା ଲାଗ୍ବା। ଯେନ୍ତା ଖରା କରୁଛେ ନାଇଁ କହ, ପୁରା ଖରା ମାସ୍ ବି କିଛି ନୁହେଁ। ଏନ୍ତା ଖରାରେ ଦହିବରା ଟିକେ ମିଲୁଛେ, ବହୁତ ବଢ଼ିଆ। ଦହିବରା ଖାଇଦେଲ ବେଲେ ମନ୍ ବି ଶାନ୍ତି, ପେଟ୍ ବି ଶାନ୍ତି। ଭିଡ଼ ଦେଖ, ଖାଲି ଭିଡ଼ ଦେଖିକରି ତ ମୁଡ୍ ଫ୍ୟୁଜ୍ ହେଇଗଲାନ। ବହୁତ ଭିଡ଼, ଏକ୍ସେସ୍ ଭିଡ଼। ଆଉ ଭିଡ଼ ହେବେ ନାଇଁ କାଁ ହେଲା ଯେ, ଆଜକା ଲାଷ୍ଟ ସୋମବାର ଏ, ଶ୍ରାବଣ ମାସର ଯୁଡ଼େ ଶ୍ରାବଣ ଏଟା ସରବା। ଭିଡ଼ ତ ହେବେ ହିଁ ହେବେ, ସବୁ ମନ୍ଦିରରେ ଭିଡ଼ ଆଜି। ଏଟା ମନ୍ଦିର ଭିତରର ଦେଖ, ଦୁଇଟା ଲାଇନ୍ ହେଇଛନ୍ ଭିତରକେ। ଆମେ ତ ଲାଇନ୍ ଲାଇନ୍ ଲମ୍ବି ଛୁଆକେ ଧରିଛୁଁ, ଆଉ ଆମର୍ ନିନିର୍ ଭାତ୍ ନୁହେଁ ଖାଉଁ ବେଲେ ତାକେ ମନ୍ଦିର ଭିତର ଢୁକେଇ ନାଇଁ ପାର ଭିତରକେ ବୋଲି ଆମେ ନାଇଁ ଯାଇ ଦର୍ଶନ କରି ବି ନାଇଁ ଯାଇ, ଆମେ ସବୁ ବୁଲି ଆସିଛୁଁ ହେନ୍ତା। ଭିଡ଼ ଦେଖ, ବହୁତଟେ ଭିଡ଼ ହେଇଛନ୍ ମନ୍ଦିରରେ। ଆମେ ତ ଏଇଟା 11 ବଜେ ପହଞ୍ଚିଲୁ, ଏତ୍କି ଭିଡ଼, ବାକି ସକାଲୁ ଭିଡ଼ ତ ଏନ୍ତା ଲାଗି ରହିଛେ ଗୁଟେ କଟେ। ଏନି ଆଉ ତାର୍ ମା ଏଟା ଫଟୋ ଘିଚି ଦିଅ କହୁଥିଲେ ମତେ, ବାକି ମୁଇଁ ସୁଟିଂ କରୁଛେଁ, ସେ ଜାନି ନାଇଁ ପାରଲେ। ପଛେ ଘିଚିଦେଲି ଏଇଟା ଫଟୋ। ଏଇଟା ମୋର୍ ନାନୀ ଭେନେ ବି ପଲେଇ ଆସଲେ, ଆମେ ଯାଉଛୁଁ ବୋଲି ଜାନଲେ ବେଲେ ତାପନେ ବି ଯିମୁ କହିଲେ ଆସଲେ। ମୋର୍ ଭଞ୍ଜା ଏଇଟା, ଭାଞ୍ଜିକେ ତ ନାଇଁ ଆନି, ତାକର୍ ପଢ଼ା ଥିଲା ବେଲେ। ଏଇଟା ସେ ଦାଦା ବୋହୁ ଆଉ ତାକର୍ ପୁଅ ଝି, ଏମାନେ ବି ଯାଇଥିଲେ ସାଙ୍ଗେ। କୀର୍ତ୍ତନ ହଉଥିଲା ଏଇଟା ମନ୍ଦିରରେ। କେନୁ ଆସିଥିଲେ ପାର୍ଟିଟା, ଇଏ ଭଲ୍ କରୁଥିଲେ। ଏଟା ମନ୍ଦିରର ମହାକାଲ ବାବା ଯେନେ ଅଛନ୍, ସେନେ ସାମ୍ନା ବହୁତ ଭିଡ଼ ଥିଲେନ। ଏଇଟା ଆମେ ଫେର୍ ମହାକାଲରୁ ଯାଉଛୁ ଆଉ ଗୁଟେ ମନ୍ଦିର। କେନ୍ ମନ୍ଦିର ଦେଖମା ଚାଲ, ଭିଡିଓରେ ସବେ ଆଗକେ ଚାଲ, ଭିଡିଓ ଦେଖୁଥ, ଜାନି ପାରବ। ଏଇଟା ଗୁଟେ ଟ୍ରେନ୍ ଆସଲା, ଫେର୍ ଇକା ଆମେ 10 ମିନିଟ୍ ୱେଟିଂ କଲୁ। 10 ମିନିଟ୍ ୱେଟିଂ କରି ସାରଲୁ ବେଲେ ଫେର୍ ଇକା ଆଉ ଗୁଟେ ଟ୍ରେନ୍ ଆସଲା। ବହୁତ ଖରାରେ ମାନେ 10-15 ମିନିଟ୍ ୱେଟିଂ କରିଛୁଁ, ତାରପରେ ଯେ ଗେଟ୍ ଖୁଲିଛେ ବେଲେ ଆମେ ଆଗକେ ଯାଇଛୁଁ। ଏଟା ଗେଟ୍ ଖୁଲଲା ପରେ ଦେଖ, ଭିଡ଼ ଦେଖ, ଦୁହି ସାଇଡ୍ ବହୁତ ଭିଡ଼, ପୁରା ରାସ୍ତା ଜାମ୍ ହେଇଗଲା। ସେନେ ଗୁଟେ RPFର ପୁଲିସଟେ ଥିଲେ ଯେ କାଁ କରବ, ସେ ରାସ୍ତା କ୍ଲିୟର କରତେ ଗେନ ଫୋନରେ ଗପାରେ ବିଜି ଥିଲେ ଆଉ ହସୁଛନ୍ ଖାଲି ଲୋକକୁ ଦେଖିକରି। ହାତ ତ ମୋର୍ ପୁରା ରହିଯାଇଛେ ବାଇକ୍ ଚଲାବାର୍ ଥି, ଏନ୍ତା ଭିଡ଼ ଥିଲେ ଯେ। ଆଉ ରାସ୍ତା ବି ବହୁତ ସାଁକରିଆ ଅଛେ। ପାର୍କିଂ ଦେଖ, ଗାଡ଼ି ପାର୍କିଂ ଦେଖିକରି ଜାନି ପାରୁଥିବ ଆଗକେ ଇ ମନ୍ଦିରରେ କେତେ ଭିଡ଼ ଥିବେ ଯେ। ଆଉ ଇ ମନ୍ଦିରର ନାଁ ହଉଛେ ଇଟା ମେଢ଼େଶ୍ୱର ବାବା। ମହାକାଲ ମନ୍ଦିରନୁ 15 କିଲୋମିଟର ଆଗକେ ପଲେଇ ଆସଲେ ଏଇଟା ଅଛେ। ଆଉ ଏନେ ତ ଗାଡ଼ି ଦେଖିକରି ମୋର୍ ମୁଡ୍ ଫ୍ରେଶ୍ ହେଇଗଲାନ, ଯେନ୍ତା ଭିଡ଼ ଥିବେ ଯେ। ଗାଡ଼ିକେ ଆମେ ରଖିଦେଲୁ, ଆଉ ଅଧା କିଲୋମିଟର ଚାଲବାର୍କେ ପଡ଼ବା କହିଲେ ବେଲେ ଏଇଟା ଫେର୍ ରାସ୍ତାରେ ଯାଉଛୁଁ ଚାଲି ଚାଲି। ଦେଖୁଁ ଆଗକେ ମନ୍ଦିର କେନ୍ତା ଅଛେ ଯେ ଭିତରକେ। ମୁଇଁ ତ କେବେ ନାଇଁ ଆସି, ଫାର୍ଷ୍ଟ ଟାଇମ୍ ଆଇଛେଁ ଏଟା। ନନି ଛୁଆ ବି ଖରା ତରାରେ ପୁରା ହଇରାଣ ହେଇଗଲାନ ବହୁତଟେ। ଏଟା ମନ୍ଦିର ଭିତରକେ ଆସନୁ। ମନ୍ଦିର ନିକେ ପୁରା ନାଇଁ ଯାଉଁ, ବାହାରେ ଅଛୁ, ମନ୍ଦିର ଗେଟ୍ର ବାହାରେ। ବାହାରୁନ ଦୁକାନ ବଜାର ବହୁତଟେ ଲାଗିଛେ ହେନେ। ଆଉ ଲୋକ୍ କହୁଛନ୍ ଭିତରେ ମୀନା ବଜାର ବି ଅଛେ ପରେ, ବଡ଼ ମୀନା ବଜାରଟେ ଆସିଛେ ଭିତରେ। ଏ ଦେଖ ଗେଟ୍, ଏଇଟା ଆମର ମେଢ଼େଶ୍ୱର ବାବାର ଗେଟ୍। ଏଟା ଗେଟ୍ ଭିତର ମନ୍ଦିରକେ ଏଣ୍ଟ୍ରି କଲୁ। ଏଥିରେ ବହୁତଟେ ଦୁକାନ ବଜାର ଲାଗିଛେ। ଆଉ ଟାଇମ୍ ହେଇଥିଲାନ, 1:30 ହେଇଥିଲାନ, ଏନ୍ତା 1:30 ବଜେ ବି ଲୋକ୍ ଇଟଲି ଖାଉଥିଲେ। ଏତ୍କି ଖରାରେ କେନ୍ତା ଇଟଲି ଖାଉଥିଲେ, ମୁଇଁ ତ କିଛି ବୁଝି ନାଇଁ ପାରଲି। ବାକି ଯାର୍ ଯେନ୍ତା ସଉକ୍। ବହୁତଟେ ଭିଡ଼ ଥିଲେ ମନ୍ଦିରରେ ବି। ଆଉ ମଜା ଲାଗଲା ଆସିକରି ଜାଗାକେ, ବହୁତ ବଢ଼ିଆ ଜାଗା। ବାକି ଶ୍ରାବଣ ମାସ ବୋଲି ଏତ୍କି ଭିଡ଼ ଅଛନ୍, ଯଦି ସବୁ ବୁଲିକରି ଦେଖବାର ଅଛେ ବେଲେ ଫ୍ରି ଦିନ ଥି ଆସଲେ ବହୁତ ଶାନ୍ତି ଲାଗ୍ବା ଜାଗାରେ, ବୁଲି କେନ୍ଦ୍ରି କରି ସବୁ ଜିନିଷ୍ ଦେଖି ହେବା, ଜାନି ହେବା। ଏଇଟା ମନ୍ଦିରକେ ଲାଗିକରି ଗୁଟେ ଛୋଟିଆ ନଦୀଟେ, ବର୍ଷା ଦିନ ଲାଗି ଗୁଣ୍ଡଲ ପାଏନ୍ ଆସୁଛେ ସବୁ। ଆଉ ମନ୍ଦିରରେ ତ ଆମେ ବେଶୀ ଟାଇମ୍ ନାଇଁ ରହି, ଫେର୍ ଘରକେ ରିଟର୍ନ ଆସବାର ଥିଲା, 60 କିଲୋମିଟର ଘର ଆମର୍, ରିଟର୍ନ ହେବାର ଥିଲା। ଫେର୍ ରିଟର୍ନ ବାହାରି ଆସ୍ଲୁ। ଏଇଟା ରିଟର୍ନ ଆସ୍ଲା ବେଲେ ବାଟେ ବଜାର ପଡ଼ଲା, କୁଲାବିରା ବଜାର। ସେନୁ ଆମେ ଟିକେ ଘରେ କିଛି ତୁନ୍ ଶାଗ୍ ସରି ଯାଇଥିଲା ବେଲେ ଟିକେ ଘିନବାର୍ ଲାଗି ଅଟକି ଗଲୁ। ପାତଲଘଟା ତ ରେଟ୍ ଶସ୍ତା ହେଇଗଲାନ ବେଲେ ଏଛେନ୍ ନେବାର୍କେ ବହୁତ ଭଲ୍ ଲାଗୁଛେ। ଏଇଟା ଘରକେ ଆସ୍ଲୁ ବେଲେ ଆମର୍ ନିନି ଲାଗି ଗୁଟେ ଗଦି ମଗେଇଥିଲୁ, ଏଇଟା ଝୁଲାଟେ, ସେଠି ଝୁଲୁଛେ, ତାକେ ଧୁଇ ପୁଛି ଦେଲୁ। ଆଉ ଯଦି ଆମର୍ ଭିଡିଓ ଯଦି ଭଲ୍ ଲାଗୁଛେ ବେଲେ ସବସ୍କ୍ରାଇବ୍ ଗୁଟେ ଗୁଟେ କରବେ, ଲାଇକ୍ କରବେ, କମେଣ୍ଟ କରବେ, ସେୟାର କରବେ।